ଉପରେ ବରି କରି କରି ଖଟେ ରଖା ହେଇଥିଲା, ଏଇ ଉପରେ ଯେ ହେ ଉପରକେ ଆଏଲା କୁକୁର ଶୁଇଦେଲା। ରାଏତ ବେଲେ ଆସୁଛେ, ଶୀତ ମାସର ଦିନେ ରାଏତ ବେଲେ ଆସୁଛେ, ହେଲେ ଦିନ ବେଲେ ଆବା କେଟା ଲାଗ୍ବା? ଖରା ତ ଗରମ ଲାଗଲେ ହେ ଲାଗ୍ବା। उबड़ खाबड़ रास्ते में साइकिल लेके। ଜୁହାର, ଜୁହାର, ଜୁହାର। ଓ, କେନ୍ତା ଶୁଇଛେ ଚୌକି ଉପରେ। Good morning, my YouTube family. ମୁଇଁ ଜନ୍ମେଜୟ, ଆପଣମାନକୁ ଫେର୍ ଗୁଟେ ମୋର ଆଉ ନୂଆ ଭିଡ଼ିଓ ନେ ବହୁତ ବହୁତ ସ୍ୱାଗତ କରୁଛେଁ। ତ ଇଛନ୍ ମୁଇଁ ଅଛେଁ ଆମର୍ ଉପରକେ ଯାଉଛେଁ। ଉପରେ ଆମ୍ମା ବରି କରୁଛେ। ଆମର୍ ବରି କରା ତ ନି ସରବାର୍ ତାଲେ ଏବେ। ଆମ୍ମା ବରି କରୁଛେ ଇଟା। ଏ ମା ଦେଖ। ହ୍ୟାଲୋ କର। ହ୍ୟାଲୋ। ଇଟା ଦୀପା ଆରୁ ଜଗା କରି ଆସିଛନ୍ ଉପରକେ ବୁଲି। ଖରା କରୁଛେ ଯେ ଖରା ତାପୁଛନ୍ ମସ୍ତ କରି। ନାସ୍ତା ନୁସ୍ତି କାଁଟା ବନଉଛ ଆଜ୍? ବିରି ବଡ଼ା କେଁ? ହେଁ? ବଡ଼ା ବନାମା। ଇଟା ହଉଛେ ଆମର୍ ଗାଁ ସିନ୍, ଯେନ୍ତି ଦିଶୁଛେ। ଆମ୍ବେଇ ବାହାରେ ବସଲା ଆର୍ ବ୍ରଶ କରୁଛେ। ଟାଇମ୍ 8 ବାଜିଗଲା ନା। ହ୍ୟାଲୋ ନି କରୁ ନା ତୁଇ? ତୁଇ ଗୁଡ୍ ମର୍ଣ୍ଣିଂ ନି ବୋଲୁ ନା ଆମର୍ ଦର୍ଶକ ମାନକେ? କହ। Good morning. ହେବାର୍ ଦେଖିକରି କାଁ କହୁଛୁ? ଇବାର୍ ଦେଖ। Hello guys, good morning. ୱା, ଗୁଡୁ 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 ପରେ। ବାବୁରେ, ନାଇଁ ଡୁଁ ହେବାର୍, ହିଟି ଉଟା ପରବୁ ତଲେ ଦେ। ଉପରେ ବନଉଛୁ ତ ଠିକ୍ କଥା ହେ ଯେ, କୁକୁର ଆଏଲା ହେଲେ ସରିଗଲା ନା। କୁକୁର ଆଏଲା ହେଲେ ଶୁଇଦେବା ହେ ବରି ଉପରକେ ଚକବାର୍। ଉପରେ ବରି କରି କରି ଖଟେ ରଖା ହେଇଥିଲା, ଏଇ ଉପରେ ଯେ ହେ ଉପରକେ ଆଏଲା କୁକୁର ଶୁଇଦେଲା। ରାଏତ ବେଲେ ଆସୁଛେ, ଶୀତ ମାସର ଦିନେ ରାଏତ ବେଲେ ଆସୁଛେ, ହେଲେ ଦିନ ବେଲେ ଆବା କେଟା ଲାଗ୍ବା? ଖରା ତ ଗରମ ଲାଗଲେ ହେ ଲାଗ୍ବା। ବରି ମାନେ ଖୁବ୍ବା ଯେ ଖୁଜାଲା ବାଇ ଲାଗ୍ବା ଯେ ହେ ଲାଗ୍ବା ତାହାକେ। କମ୍ କୁକୁର ଗୁଟେ ଅଛେ କେଁ ହେଟା ଟମି। ତୋର ବରିକେ ତ କୁକୁରା ମାଡ଼ି ଦଉଛେ, କୁକୁର ଶୁଇ ଦଉଛେ। କୁକୁରା କୁକୁରିକେ ନେ ରଖନା ଆଡ଼େ ବୁଆ, ଘରନ୍ ଖେଦି ଖୁଦା ଦେ। କୁକୁରକେ ବି ଖେଦି ଦେମୁ ନା। ଏ ଜଗା, ପକୋଡ଼ି ଖାଉଛୁ କିରେ? ପକୋଡ଼ି ବନା ହେଇଛେ ଘରେ କି ଦୁକାନରଟା ହେ? ଜିମୁ ଖଡ଼ିଆର ଜିମୁ 11 बजे। अभी मैं निकल पड़ा हूँ घर से, उबड़ खाबड़ रास्ते में साइकिल लेके, वो भी मेघा का। ଆମର୍ ଗାଁକେ ଟ୍ରକ୍ ଗୁଟେ ଆସିଛେ, ମହାକାଲ ଟ୍ରକ୍। ଇଟା ଆମର୍ ଅମର ବାବୁ ଆଜ୍ ମକେ ନାସ୍ତା ଆନିଦିଛେ। ଆର୍ ଇଟା ବବା ମାନେ। କାଁଟା ବନଉଛ ଇଟା? କାଁ ଯାଦୁ ହୋ? ଇଟା ମାଚିସ୍ ଟିକେ ଜଲେଇ ଦେମୁ। ହଁ। ଗ୍ଲାସ୍‌ର ଯାଦୁ। କାଁ କାଜେ? ଇଟା ପାନି ନି ଜଲି, ଲେକିନ୍ କାଗଜ ଜଲି ଗଲା। ହଁ, ଆଚ୍ଛା। ପୁରା ଜଲି। କେନ୍ତା କଲ ଯେ ଆର୍ ଗୁଟେ ଥର କର ଦେଖ, ଦେଖ। ପୁରା ମାଚିସ୍ ଥି ଜଲେଇ ଦେନୁ, ମାଚିସ୍। କର, ଆର୍ ଗୁଟେ ଥର କର। ମାଚିସ୍ ତ ନି ନା। ଓ। କ୍ୟା ବୋଲଛୁ? କେଟା ଦେଖୁଛୁ, ହାତ ଲମଉଛୁ? ଇଟା ଅମର ମକେ ଦେଇଛେ, ତାର୍ ମା ଇଟା ପୁହା ବନେଇ କରି ପଠେଇ ଦେଇଛନ୍। ଇଏ କେନ୍ ଇଟା? ମୁଇଁ ଉପରେ ଯାଉଛେଁ। କେଟା କରବି ଏଟା? ନି ଖାଉ କି? ଏଟା ମୋର୍ କାଜେ କେଁ? ଇ ଉପରେ ଢକନ ଘୋଷା ନା। ଯେ ଏନ୍ତି ଦି କେଁ ବନେଟା ଗୋଟେ ଦେ ତୁ କି ନି? ନାଇଁ ନା, ବଟଲ ସରିଗଲା ନା। ଏ, ପୋଡ଼ି ଗଲା ନା ଅଧା। ଇଟା ଘି ବି କରୁଛେ। କଚା କଚା ଭଲିଆ। ଓ, କାଣା ଦିଶୁଛେ ପୁହା, ମସ୍ତ ଲାଗିପାରେ। ପୁହା ଏତ୍କି ମଜା ଲାଗୁଛେ କେତେ କହେ ବୋଲି। କେଁଟା ହେ? ଯେ ହେଟାକେ ହେତି ରଖବୁ କେଁ? ଇ ପ୍ଲେଟ୍ ନେ ରଖିଦେ। ଆଚ୍ଛା। ହଁ, ଦେଖ, ଦେଖ। ଆଜିର୍ ଖାନା ଇଟା। ତ ହ୍ୟାଲୋ ଏଭ୍ରିୱାନ୍, ଗୁଡ୍ ଇଭିନିଂ। ତ ଇଛନ୍ ହଉଛେ ଟାଇମ୍ 4 ବାଜୁଛେ। ତ ଯିମା ବାହାର୍ ଆଡ଼କେ ଦେଖି ଯିମା ଆମର୍ ଗାଁର ହାଲଚାଲ୍ କେନ୍ତା କାଣା ଯେ। ମୁଇଁ ବି ରେଡି ରୁଡା ହେଇକରି ବାହାରୁଛେଁ ନା, କାଏଁ ଯେ ଖରିଆର୍ ନେ ବି କାମ୍ ଧାମ୍ ଟିକେ ଅଛେ, ତ ଖରିଆର୍ ବି ଯାଇପାରେ। ତ ଯିମା, ବାହାରି ମିଲମା। ଭଜା ବଡ଼ି ନି ଶୁଖବାର୍ ତାଲ୍ କେଁ? ହେଁ ଗୋ ଭାଇ। ଇଲାକା ତ ଖାଲି ଖାଲି ଦିଶୁଛେ। ଆଗ ଥିବେ ସବୁ। ଆରେ ବାପରେ, ଖାତରା ଜିନିଷ ମାନେ ଦେଖୁଛନ୍। ଜୁହାର, ଜୁହାର, ଜୁହାର। ଖାଲି ଖାଲି ଲାଗୁଛେ ସବୁଆଡେ। ହରିୟାର କା ଦିଲୁ? ଆଚ୍ଛା। ହଁ, ଚଲା, ଚଲା। ଭାଇ ଆନି ହେଲା, ଯାଉଛୁଁ, କେନ୍ ବାଟ ନଉଛେ ଯେ ବୁଲି। ପହଞ୍ଚିନୁ ଆମେ ଖଡ଼ିଆର। ଏକ ନମ୍ବର। ରାଜା ଭାଇ ଦୁକାନ ଦିଏ ପୁରା ଖରାପ ବି ଆରୁ ଭିଡ଼ ବି ହେନ୍ତି। ଦେ, ମୁହେଁ ପଡୁଛେ ପୁରା। କମ୍ପ୍ୟୁଟର ସାମନେ ବସି ଏକା ନାଇଁ ପାରବାର୍ ନା। ଆମର ମିଲନ ଭାଇ ଇଟା ବିରି ବରା ଘେନବା ଲାଗି ଯାଇଛେ। ଇଟା ମିଲନ ଭାଇ ଆସୁଥିଲେ ଆର୍ ତେଲ୍ ସରିଗଲା ଯେ ପେଟ୍ରୋଲ ପମ୍ପ ଆସିଛୁଁ ଅଲଗା ଭାଇର ଗାଡ଼ି ଗୁଟେ ନେ। ଗହମ ପିସାବା ଲାଗି ଆନିକରି ଆସୁଥିଲା, ଗହମ ଦୁକାନ ମାନେ ବନ୍ଦ ହେଇଯାଇଛେ, ଆମେ ଗୋଲ ଦେବା ନା ଘର ଗଲେ। ମହା ମୁସ୍କିଲ ହେଇଗଲା। ବରାବର ମିଲନ ଭାଇ ଆନିଛେ। ଇଟା ଆମର ମିଲନ ଭାଇ ତେଲ୍ ଭରୁଛେ, ଗାଡ଼ି ଥି ସରିଗଲା ଯେ। ମିଲ୍ ମାନେ ତ ସବୁ ବନ୍ଦ ଥିଲା ଯେ ଗହମ ଗୁହା ନାଇଁ ପିସେଇ ପାରିନା, ପଲାମୁ ନା। ଆମ୍ମା ଛରି ଦେବା ନାଇଁ। ସରଲା। ଆମେ ବ୍ଲକ ଛକ ବାଟେ ଆଲୁ ଚପ୍ ଖାଇବା ଲାଗି ଭାଇ ଆର୍ ମୁଇଁ। ଆମର ମିଲନ ଭାଇ ବୁକ୍ ଷ୍ଟୋର ଯାଇଛେ ଡାଏରୀ ଘେନବା ଲାଗି। ଆସୁ ଆର୍ ପଲାମା ନା ଘରକେ। ଅଛୁ ଆମେ ଡେଲି ମାର୍କେଟ ବାଟେ, ବିଲାସ ପୂଜା ଦୁକାନ ବାଟେ। ଆମର ଅଜୁ, ମିଲନ ଆରୁ ମୁଇଁ କରି ଜୁଏ ତାପୁଛୁଁ। ଅମ୍ବେଦକର ଛକ ପାଖେ ଥଣ୍ଡା ଖୁବ୍ ଲାଗୁଛେ ଯେ। ରାଜାକେ ଜୁଗିଛୁଁ, ଯାଇଛେ ଦୁକାନ। ଓ, କେନ୍ତା ଶୁଇଛେ ଚଉକି ଉପରେ। ଆମ୍ମା କେନ୍ତା ଗୋଲ୍ ଦବାଇଛନ୍ ଦେଖ। ମା। କମି କରି ଆଇଲୁ ନା, କମି କରି ଆଇଲୁ ନା କଣ? ସବୁ ଲୋକ୍ ଶୁଇ ଶୁଆ ଦେଲେ ନା, ଖେଇ ଖୁଆ କରି 10 ବାଜିଗଲା। ଏଜ୍ ଖାନା ନାଇଁ ଡାଉନ୍ ବନା ହେଇଛେ। ତ ଆଜିର୍ ଲାଗି ଏତ୍କି ଏକା, କାଲି ମିଲମା ଫେର୍ ଗୁଟେ ନୂଆ ଭିଡ଼ିଓ ନେ। Till then, take care, bye bye.